ଆରେ, ଆମେ ଝାରସୁଗୁଡ଼ାରୁ କାଁ ହେଲା ଯେ ଆସ୍ମୁ ହୋ ଭୁବନେଶ୍ୱରକେ ଟ୍ରିଟମେଣ୍ଟ ଲାଗି? ତମେ ଝାରସୁଗୁଡ଼ାରେ ଗୁଟେ ତମେ ଏନ୍ତା ଭଲ୍ ଗୁଟେ ହସ୍ପିଟାଲ ବନେଇ ନି ପାର କେଁ? ପ୍ଲାଣ୍ଟ ଫ୍ୟାକ୍ଟ୍ରି ବନେଇଦେଲ ଝାରସୁଗୁଡ଼ାରେ, ଡଷ୍ଟ ଖାଇଲୁ ସବୁ ଝାରସୁଗୁଡ଼ାର ଲୋକ୍ ଆମେ, ଆର୍ ଟ୍ରିଟମେଣ୍ଟ ହେଇକେ ଆସୁ ଭୁବନେଶ୍ୱରକେ। ଆଚ୍ଛା ମୁସ୍କିଲ ଲୋକ ତମେ ସବୁ। ଆଜି ଆମେ ବର୍ତ୍ତମାନ ଭୁବନେଶ୍ୱର ସହରରେ ଅଛୁଁ। ଏଇଟା ଭୁବନେଶ୍ୱର ସହରରେ ଆଇଛୁଁ, ମାୟାନଗରୀ। ଆଉ ଇନକେ ଆସବାର କାରଣଟା ଏଇଟା କି ମୋର୍ ଦାଦାର କ୍ୟାନ୍ସର ହେଇଛେ, ତ ସେଥିର୍ ଲାଗି ଆମେ ଆଜି ଆମରି ହସ୍ପିଟାଲରେ ଆଡମିଟ୍ ଅଛୁଁ, ଯେନ୍ଟାକି ଭୁବନେଶ୍ୱରରେ ଖଣ୍ଡଗିରି ଏରିଆରେ ଅଛେ। ଆମରି ହସ୍ପିଟାଲର ନାଁ ଚେଞ୍ଜ ହେଇକିରି ମଣିପାଲ ହସ୍ପିଟାଲ ହେଇଯାଇଛେ। ଆଉ ଆମରି ହସ୍ପିଟାଲରେ ଆମର୍ ଯେନ୍ ଏତ୍କି ଦିନର ମୋର୍ ଯେନ୍ ଏକ୍ସପିରିଏନ୍ସ, ଇନର୍ ମୋର୍ ଯେନ୍ ଅଭିଜ୍ଞତା ରହେଲା, ଏଟା ଇ ହସ୍ପିଟାଲଟା ଆକ୍ଚୁଆଲିରେ ବହୁତ ବଢ଼ିଆ ହସ୍ପିଟାଲ ଏ। ଏଟା ପୁରା 5 ଷ୍ଟାର ହୋଟେଲ ଲେଖେ ଲାଗୁଛେ ହସ୍ପିଟାଲଟା। ଆଉ ଏକ୍ସେଲେଣ୍ଟ ହସ୍ପିଟାଲ ଏ। ଇନର୍ ଡକ୍ଟର ବହୁତ ବଢ଼ିଆ, ସର୍ଭିସ ବଢ଼ିଆ। ଆଉ ମୁଇଁ ଆମରି ହସ୍ପିଟାଲ ବୋଲି ନି କହେ, ଟୋଟାଲ ଭୁବନେଶ୍ୱରରେ ବହୁତ ଗୁଡ଼େ ଏନ୍ତା ଏନ୍ତା ହସ୍ପିଟାଲ ଅଛେ। ମୁଇଁ ଯଦି ଲମ୍ବା ଲିଷ୍ଟ ବନାବି, ବହୁତ ଲମ୍ବା ହେବା। ଆମରି ହସ୍ପିଟାଲ କହିପାର, ତାପରେ ତମେ ହାଇଟେକ୍ କହିପାର, ଉତ୍କଳ କହିପାର। ତ ଏଇଟା ମୁଇଁ କ୍ଲିଅରଲି ଇନେ ଜଣାବାର୍କେ ଚାହେଁବି, ଇ ସବୁ ହସ୍ପିଟାଲ ମାନଙ୍କରେ BSBK card ବା ବିଜୁ ସ୍ୱାସ୍ଥ୍ୟ କାର୍ଡ ସବୁ ଜାଗାରେ ଚାଲୁଛେ। ଆଉ ଫ୍ରି ଅଫ୍ କଷ୍ଟରେ ଆପଣମାନେ ଏଇନେ ଟ୍ରିଟମେଣ୍ଟ ହେଇପାରବେ। ଯଦି ଆମେ ଦେଖମା ବେଲେ ବିଗତ ଦିନର ଯିଏ କି ଆମର ସ୍ୱାସ୍ଥ୍ୟମନ୍ତ୍ରୀ ଥିଲେ, ସେ ଝାରସୁଗୁଡ଼ାର ଥିଲେ, ଯିଏ କି ଆମର ଝାରସୁଗୁଡ଼ା ଲାଗି ଗୁଟେ ବହୁତ ବଡ଼ ଶାନ୍ ଥିଲେ, ଆଉ ତାଙ୍କର ଝାରସୁଗୁଡ଼ାରେ ବହୁତ ବଡ଼ ରୁତବା ଥିଲା, ଆଉ ଏନ୍ତା କି ଟୋଟାଲ ଓଡ଼ିଶାରେ ବି ତାଙ୍କର ବହୁତ ଦବଦବା ଥିଲା। ତାର୍ ପରେ ତାଙ୍କର ପରେ ଯିଏ ଆସିଲେ ସ୍ୱାସ୍ଥ୍ୟମନ୍ତ୍ରୀ, ସିଏ ବି ଆମର ପଶ୍ଚିମ ଓଡ଼ିଶାର ଥିଲେ। ଆଉ ବର୍ତ୍ତମାନ ବି ଯିଏ ଅଛନ୍ ବିଜେପିର, ସିଏ ବି ପଶ୍ଚିମ ଓଡ଼ିଶାର। ତ ବର୍ତ୍ତମାନର ସ୍ୱାସ୍ଥ୍ୟମନ୍ତ୍ରୀ ହଉ ବା ପୂର୍ବତନ ସ୍ୱାସ୍ଥ୍ୟମନ୍ତ୍ରୀ ହଉ, ଇ ଯେତ୍କି ସ୍ୱାସ୍ଥ୍ୟମନ୍ତ୍ରୀ ଅଛନ୍, ସମସ୍ତଙ୍କର ଆଉଟପୁଟ୍ ଜିରୋ ଏ। କେନ୍ତା? ଆରେ, ଆମେ ଝାରସୁଗୁଡ଼ାରୁ କାଁ ହେଲା ଯେ ଆସ୍ମୁ ହୋ ଭୁବନେଶ୍ୱରକେ ଟ୍ରିଟମେଣ୍ଟ ଲାଗି? ତମେ ଝାରସୁଗୁଡ଼ାରେ ଗୁଟେ ତମେ ଏନ୍ତା ଭଲ୍ ଗୁଟେ ହସ୍ପିଟାଲ ବନେଇ ନି ପାର କେଁ? ପ୍ଲାଣ୍ଟ ଫ୍ୟାକ୍ଟ୍ରି ବନେଇଦେଲ ଝାରସୁଗୁଡ଼ାରେ, ଡଷ୍ଟ ଖାଇଲୁ ସବୁ ଝାରସୁଗୁଡ଼ାର ଲୋକ୍ ଆମେ, ଆର୍ ଟ୍ରିଟମେଣ୍ଟ ହେଇକେ ଆସୁ ଭୁବନେଶ୍ୱରକେ। ଆଚ୍ଛା ମୁସ୍କିଲ ଲୋକ ତମେ ସବୁ। ତ ଭାଇ, ତମେ ଯେନ୍ ଝାରସୁଗୁଡ଼ାର, ତମେ ଅଲଗା କିଛି ଖାଲି ବିଧାୟକ ହେଇଥିତ, ଅଲଗା ମିନିଷ୍ଟର ହେଇଥିତ, ମୁଇଁ କିଛି ନି କହେତି, ମୋର୍ କହେବାର୍ ଭିତରେ କିଛି ମାନେ ତାତ୍ପର୍ଯ୍ୟ ନି ଥି, ମୁଇଁ କିଛି ନି କହେତି। ତମେ ନିଜେ ସ୍ୱାସ୍ଥ୍ୟମନ୍ତ୍ରୀ ମାନେ ହେଇକରି ବି ଆମର୍ ଝାରସୁଗୁଡ଼ା ଲାଗି, ଆମର୍ ମାଟିର୍ ଲାଗି ତମେ କିଛି ଚିନ୍ତା ନି କରବାର୍? ଗୁଟେ ଭଲ୍ ହସ୍ପିଟାଲଟେ ଆମେ ଭାଇ ବନାସୁଁ ଝାରସୁଗୁଡ଼ାରେ, ଆଉ ଆମେ ଆସୁଛୁଁ ଭୁବନେଶ୍ୱରକେ। ତମେ ଯଦି ନିଜେ କିଛି ବି ତମର ଯଦି ଫେସ୍ ଭ୍ୟାଲ୍ୟୁ ବନେଇକି ରଖବାର୍କେ ଚାହୁଁଛ ନା, ତ କିଛି ଗୁଟେ କର ମାଟିର୍ ଲାଗି। ଖାଲି ବଡ଼ ବଡ଼ କଥା କହିଲେ ନି ହୁଏ। ଖାଲି ଯେତେବେଲେ ଦେଖିଲେ ଇ ମିଟିଂ, ସେ ମିଟିଂ, ଏତ୍କି ବିଜି ବତାବେ, ଦେଖିଲା ବେଲକେ ଆଉଟପୁଟ୍ ଜିରୋ। 5 ବରଷ ସରିଯିବା, ତାର୍ ପରେ ଇଲେକ୍ସନ୍ ବେଲେ ଦେଖିବେ, ଏନ୍ତା ଏନ୍ତା ଆପଣମାନଙ୍କୁ ପୁରା ସପନା ଦେଖାବେ ନା, ସପନାରେ ପୁରା ମନ୍ଦିର ବନେଇଦେବେ, ଆଉ ଆପଣଙ୍କୁ ପୁରା ହାୱାରେ ଉଡ଼ାବେ। କିଛି ମାଟିର୍ ଲାଗି କରିଥ ଯେ ଆଗାମୀ ପିଢ଼ି ଯେନ୍ ଆସବେ ନା, ତମକେ ମନେ ପକାବେ। ଆଉ ଆମେ ଯେନ୍ତା ଷ୍ଟାଚ୍ୟୁ ମାନକେ ଫୁଲମାଲା ପିନ୍ଧାସୁଁ, ତମରଟା ବି ପିନ୍ଧା ହେବା ଭବିଷ୍ୟତରେ 50 ବର୍ଷ ପରେ। ଆଉ ଯେତେ ଦିନ ଯାଏ ଏବେ ତମେ ମାନେ ବଞ୍ଚିଥିବ, ସେତ୍କି ଦିନ ଯାଏ ତମେ ଚାହିଁଯିବ ଭଗବାନ ଭଳିଆ ମାନବେ ଯେ କିଛି ଗୋଟେ କରିଥିଲେ। ଆର୍ ନିଜର ଚକଚକିଆ ଡ୍ରେସ୍ ପିନ୍ଧିକରି, ମାନେ ବିଦେଶରେ ଯାଇକରି ଘର ଘିନିକରି ନିଜର ବିଜନେସ୍ କରଲେ ନାଇଁ ହୁଏ କିଛି। ସମୟ ଏବେ ବି ଅଛେ, ନିଜର ଲାଗି, ମାଟିର ଲାଗି କିଛି କର। ଗୁଟେ ଆଟଲିଷ୍ଟ ତମେ ଗୁଟେ ହସ୍ପିଟାଲଟେ ତମେ ବନେଇ ନାଇଁ ପାରବାର୍ ଝାରସୁଗୁଡ଼ାରେ, ପଶ୍ଚିମ ଓଡ଼ିଶାରେ। ତମେ ସମ୍ବଲପୁରରେ ବନ ଭାଇ, ଝାରସୁଗୁଡ଼ାରେ ବନ, କେନ୍ସିନେ ବି ବନ। ମୁଇଁ ଝାରସୁଗୁଡ଼ା ଏଥିର୍ ଲାଗି କହୁଛେ, ସମ୍ବଲପୁର ଆଉ ଝାରସୁଗୁଡ଼ାଟା ୱେଷ୍ଟର୍ଣ୍ଣ ଓଡ଼ିଶାର ହବ୍ ଅଛେ, ସେନେ ବହୁତ ଗୁଡ଼େ ପ୍ଲାଣ୍ଟ ଫ୍ୟାକ୍ଟ୍ରି ଅଛେ, ତ ଆଟଲିଷ୍ଟ ସେନେ ବନ। ଆରେ, ବିଗତ ଦିନର ଯିଏ ସ୍ୱାସ୍ଥ୍ୟମନ୍ତ୍ରୀ ଥିଲେ, ସେ ତ ଏଡ଼େ ବଡ଼ ଦିଗ୍ଗଜ ଥିଲେ, ତାଙ୍କର ବିନା ଇଶାରାରେ ପତ୍ତା ନି ହଲୁଥିଲା। କଥାଟା ଟିକେ କଡ଼ା ହେ ଆଜ୍ଞା, ଲେକିନ୍ ଇଟା ହିଁ ଅରିଜିନାଲ ହେ ଯେ ସେ ବି ହସ୍ପିଟାଲଟେ ବନେଇ ନି ପାରଲେ। ଆର୍ ସେ ନିଜେ, ଇଟା ଆମର ତ ଦୁର୍ଭାଗ୍ୟ, ସେ ଏୟାରଲିଫ୍ଟ ହେଇକରି ଭୁବନେଶ୍ୱର ଆଇଥିଲେ। ତ ଏବେ ଯେନ୍ମାନେ ବି ଅଛ ନା, ସେମାନେ ଚେଷ୍ଟା କର। ଆଉ ଆମେ ଭାବିଥିଲୁ, ଇ ବିଜେପି ବାଲାକୁ କହୁଛେଁ, ଡବଲ ଇଞ୍ଜିନ୍ର ସରକାର ଆସ୍ବା, ଆମ୍ ଗଛରେ ଜାମ୍ ଫଲବା, 300 ୟୁନିଟ୍ ବିଜଲି ଦେମୁ। ଏସବୁ ଫାଉ କଥା ବନ୍ଦ କର। ଡବଲ ଇଞ୍ଜିନ୍ର ସରକାର ଆସ୍ବା, ଇଟା ହେଇଯିବା, ସେଟା ହେବା। ଏବେର ବଜେଟ୍ରେ ତମେ କେତେ ଟଙ୍କା ଓଡ଼ିଶାକେ ଆନ୍ଲ ହୋ? ଏବେର ବଜେଟ୍ରେ, ବଜେଟ୍ ଟିକେ ଦେଖ ବାହାର କରି କରି। ମାଟିର୍ ଲାଗି କିଛି କର, ସମିଆ ଅଛେ। ଠିକ୍ ଅଛେ, ମନ୍ ଭିତରେ ଦରଦ ଥିଲା ଆଜ୍ଞା ମାନେ, କହିଦେଲି। ଯଦି ମୁଇଁ କେନ୍ ନେତା ମନ୍ତ୍ରୀକେ ୟା ପର୍ଟିକୁଲାର କାହାକେ ଯଦି କିଛି ଖରାପ ୟା କଡ଼ା ୱାର୍ଡ କରିଥିବି, ତ ମତେ ମାଫ କରବେ। ଜୟ ମା ସମଲେଇ।